ରଙ୍ଗବତୀ ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ଲାଜେ ଲାଜେ ଗୋ ଲାଜେ ଲାଜେ, ଲାଜେ ଲାଜେ ନଇଁ ଯାଉଛେ ମଥା ଗୋ, ନାଇଁ କର ନାଇଁ କର। ଜୁହାର, ମୁଇଁ କେକେ ସ୍ୱାଗତ ଜଣାଉଛେଁ ରେଡିଓ ଚକୋଲେଟ 104 FM ମିଠାକେ। ଆଜି ହଉଛି ଅଗଷ୍ଟ 1, ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାଙ୍କର ଜନ୍ମଦିନ ଉଦୟ ଆମେ ପାଳନ କରୁଛୁ ସମ୍ବଲପୁରୀ ଦିନ। ଆମର ସାଙ୍ଗେ ଅଛନ୍ ରଙ୍ଗବତୀର ସ୍ରଷ୍ଟା ପଦ୍ମଶ୍ରୀ ମିତ୍ରଭାନୁ ଗଉନ୍ତିଆ। ଆଜ୍ଞା ଜୁହାର। ଜୁହାର, ମିତ୍ରଭାନୁ ଗଉନ୍ତିଆ ଆପଣ ମାନକେ ଜୁହାର କରୁଛେ, ଶୁଭେଚ୍ଛା ଜଣାଉଛେ, ସାନ ମାନକେ ଆଶୀର୍ବାଦ ବି କରୁଛେ, ଶ୍ରୋତା ମାନକୁ ସ୍ୱାଗତ କରୁଛେ। ସାର୍, ଆଜି ହଉଛି ସମ୍ବଲପୁରୀ ଦିନ। ଆଜ୍ଞା। ଗୁରୁ ସତ୍ୟନାରାୟଣ ବହିଦାଙ୍କର ଜନ୍ମଦିନ। ଆଜ୍ଞା। ଆପଣ ତାହାକୁ କେତ୍କିରି ଜାନିଛନ୍, ହଁ, କେତ୍କିରି ତହକ ପାଇଛନ୍, ହଁ, ସମ୍ବଲପୁରୀ ବାବଦେ ଲେଖବାର୍ ଲାଗି, ବୁଝବାର୍ ଲାଗି? ମୋର 69 ମସିହାରୁ ସମ୍ପର୍କ ହେଲା। ମୁଇଁ ସମ୍ବଲପୁରୀ ଭାଷା ବିଷୟରେ ଯେତେ ଲେଖୁଥିଲି ଏବଂ 57 ମସିହାରୁ ମୁଁ ଆରମ୍ଭ କରିକି 63 ମସିହା ଯାକ ପ୍ରଥମେ ମୁଇଁ ଓଡ଼ିଆରେ ଲେଖୁଥିଲି, କାରଣ ସମ୍ବଲପୁରୀ ଲେଖବାର୍ କେନ୍ସି ତହକ ନି ଥାଇ ସେତ୍କି ବେଲେ। 63 ମସିହାରେ ଯେତେବେଲେ ଆକାଶବାଣୀ, ଆମର 1963 ମସିହା, ସମ୍ବଲପୁରରେ ଗୋଟେ ଆକାଶବାଣୀ କେନ୍ଦ୍ର ସ୍ଥାପିତ ହେଲା। ଆଉ ସେତ୍କି ବେଲେ ସେ କେନ୍ଦ୍ରକେ ଆବଶ୍ୟକ ପଡ଼ଲା ସମ୍ବଲପୁରୀ ଗୀତ, କିନ୍ତୁ ସେ ଲେଖକ ନି ଥାଇ, ସେ ପାଇ ନି ପାରୁଥିଲା। ସେ ଘୋଷଣା କଲା ଯେ ରଙ୍ଗବତୀ ଗୀତ ତ ପଛର କଥା ହେ, ସେ ଘୋଷଣା କଲା ଯେ ସମ୍ବଲପୁରୀ ଭାଷାରେ ତ କବିମାନେ ଗୀତ ଲେଖୁନ୍ ବୋଲିକିରି। ମୁଇଁ ଯେତେବେଳେ ଗୀତ ଲେଖବାକେ ଆରମ୍ଭ କଲି, ଆଉ ସମ୍ବଲପୁରକେ ବରାବର ଆସଲି, ମୋର୍ ସତ୍ୟନାରାୟଣ ବହିଦାର ସଙ୍ଗେ ମୋର୍ ସମ୍ପର୍କ ଯୋଡ଼ି ହେଲା। ମୁଇଁ ତାଙ୍କର୍ ଘରକେ ବି ଯାଏଁ, ନିକପା କୁଟୀରରେ ରହୁଥିଲେ, ସେନେ ଆମେ ବସୁଁ। ସେ ମତେ ଚହକଉଥିଲେ ବି, ସମ୍ବଲପୁରୀ ଆପଣ ଲେଖୁନ୍, ଛାଡ଼ବେ ନାଇଁ, ବହୁତ ଲେଖକ ଅଛନ୍, କହୁଛନ୍ ହଁ ଲେଖମୁ ଆଜ୍ଞା ବୋଲି, ଆଉ କାଇଁ ସେ ଲେଖୁଛନ୍? ସେ ବୋଲେ ଲେଖବାର୍ ମତେ ଠକି ଦଉଛନ୍ ବାବୁ, ଆଉ ଗଉନ୍ତିଆ ତୁମେ ଗୁଟେ ଛାଡ଼ବ ନାଇଁ ଲେଖବାର୍ଟା ବୋଲେ। ନାଇଁ ଆଜ୍ଞା, ନାଇଁ ଛାଡ଼େ, କାଁ କରି ଲେଖବି, ମୋର୍ ମା ମାଟିର୍ ଭାଷା କାଁ ଛାଡ଼ବି? ହେଁ, ତ ସେମାନେ ତାରପରେ ମୁଇଁ ଲେଖା ତ ଚାଲିଛେ, ଚାଲିଛେ। ସେ ପ୍ରାୟ 73 ମସିହା ଯାକରକେ, 1973 ମସିହାରେ ସେ ମତେ ବୋଇଲେ, ବଢ଼ିଆ ଗୁରୁଜୁ ତ ଲେଖଲ ହୋ ଗଉନ୍ତିଆ ଗୀତ, ତ ତୁମର ଗୀତ ଗୁଡ଼ାକ ଗୋଟେ ବହିଟେ ଛାପତା, ବଡ଼ ଆକାରର ବହିଟେ, ଆଜ୍ ଛପା ନାଇଁ ହୁଏ, ବୋଇଲେ ମତେ। ମୁଇଁ ବୋଇଲି, ଠିକ୍ ଅଛେ ଆଜ୍ଞା, 300-400ଟା ଆପଣଙ୍କର ତହକ ଗୀତ ଲେଖିଛେଁ, ଆପଣ ନଉନ୍ ବାଛୁନ୍ କେନ୍ଟା ଆମେ ଛାପମା। ତାକୁ ଦେଲି, ସେ ବାଛିଲେ ସେନୁ 150 କି 200ଟା ଗୀତ ବାଛିଲେ। ତ ସେଟାକୁ ମୁଇଁ ନାଁ ଦେଲି ତାଗେ ସୂତା ମାଲେ ଫୁଲ୍। 1975ରେ ପ୍ରକାଶ ପାଇଲା ତାଗେ ସୂତା ମାଲେ ଫୁଲ୍, ପ୍ରାୟ ଆମର 150 ପୃଷ୍ଠାର ଗୋଟେ ବହି। ଆଉ ସେଟା ବେଲେ ସେଟା ହିଁ ଗୋଟେ ବଡ଼ ବହି ଥିଲା। ତ ହଁ, ତ ସତ୍ୟନାରାୟଣ ବହିଦାର ଶୁଖିକିରି ଏତେ ଖୁସି ହେଇଗଲେ ଯେ ବହୁତ ଖୁସି ଥିଲେ। ସତ୍ୟନାରାୟଣ ବହିଦାର ଗୋଟେ ଅବତାର ରୂପୀ ମାନବ ଥିଲେ ସେ। ଗୋଟେ ଭାଷା ଲାଗି ସେ ତାର୍ ପୁରା ଜୀବନ ଉତ୍ସର୍ଗ କରିଦେଇଛନ୍। ଯେନ୍ ସମୟରେ ସେ ସଂଘର୍ଷ ବହୁତ କରିଛନ୍ ଏବଂ ସେ କାହାରି ଠାନୁ ଉତ୍ସାହିତ ନି ହେଇ, କେହି ଉତ୍ସାହିତ ତାକୁ ନାଇଁ କରି ସେ ସମୟରେ, ମୋର୍ ଜାନବାରେ। ହଁ, ତ ଠିକ୍ ଅଛେ, ଫେର୍ ବି ସେ ମନ୍ ନାଇଁ ଭାଙ୍ଗୁଥିଲେ, କାହାକୁ ବଦନାମ ବି ନାଇଁ କରୁଥିଲେ, ଏ ସମସ୍ତଙ୍କୁ ନାଁ କରୁଥିଲେ। ସାର୍, ଆପଣ ହଉଛନ୍ ରଙ୍ଗବତୀ ଗୀତର ସ୍ରଷ୍ଟା। ଆପଣଙ୍କର ଗାଁ ବିଲୁଙ୍ଗ। ଆଜ୍ଞା। ବିଲୁଙ୍ଗ ନାଁଟା ବଦଲି ଗଲା, ରଙ୍ଗବତୀ ବିଲୁଙ୍ଗ ହେଇଗଲା। ଆଜ୍ଞା। ରଙ୍ଗବତୀଟା, ଇ ଶବ୍ଦଟା କେନ୍ତା କରି ଆନଲେ? ପଶ୍ଚିମ ଓଡ଼ିଶାର ଆଦିବାସୀମାନେ ପ୍ରାୟ ଝିଅମାନଙ୍କର ନାଁ ରଙ୍ଗବତୀ, କଲାବତୀ, ରସବତୀ, ମାୟାମତୀ ଇତ୍ୟାଦି ଅନେକ ବତୀ ନାଁରେ ଆଜି ସେ ଦେସନ୍। ତ ମୁଇଁ ଲେଖ୍ଲା ବେଲେ ଇ ଭିତରୁ କେନ୍ସିଟାକେ ମୁଇଁ ବାଛବା ଲାଗି ନି କରି, କିନ୍ତୁ ହଠାତ୍ ଗୋଟେ ସ୍ୱତଃପ୍ରବୃତ୍ତ ଭାବେ ରଙ୍ଗବତୀଟା ସେନ ଜଡ଼ିଗଲା ଏବଂ ରଙ୍ଗବତୀ ଗୀତଟା ମୁଇଁ ଯୋଡ଼ିଥିଲା। ଅନେକ ଲୋକ୍ ବି କହେସନ୍ ଯେ ତାଙ୍କର୍ ଘରେ ଗୋଟେ ଭୂତିଆରେନ୍ ଥିଲା, ରଙ୍ଗବତୀ ଥିଲା, ତାଙ୍କର୍ ଗାଁର ଜଣେ ଟୁକେଲ୍ ଥିଲା, ରଙ୍ଗବତୀ ଥିଲା, ଗାଁଏ ଗଉତିଆ ସଙ୍ଗେ ଭାବ୍ ଥିଲା କେନ୍ତା। ଫେର୍ କିଏ ବୋଲସି ନାଇଁ, ତାଙ୍କର୍ କନ୍ୟାର୍ ନାଁ, ତାଙ୍କର୍ ଧର୍ମପତ୍ନୀର୍ ନାଁ ରଙ୍ଗବତୀ। ଆଚ୍ଛା। ଆଉ ସେ ବି ଗୀତଟା ଲେଖି ଦେଇଛନ୍। ଏ ନାନା କଥା କହେସନ୍, ଠିକ୍ ଅଛେ। ରଙ୍ଗବତୀ ଥିଲା କବିର କଳ୍ପନା। ଆଜ୍ଞା, ଆଜ୍ଞା, କବିର କଳ୍ପନା ହେ ଯେ, ବେଲେ ଇଟା ସେ ଅନୁସାରେ ରଙ୍ଗବତୀର ତାର୍ ସାଥେ ଝରିଛେ। ସମ୍ବଲପୁରୀ ବେଲେ ମିଶୁଛେ ହିନ୍ଦୀ, ଇଂଲିଶ, ନାନାଦି ପ୍ରକାରର ଭାଷା ମାନେ ମିଶୁଛେ। ଆଜ୍ଞା। ସେଟା କାଣା ଆମେ ସମ୍ବଲପୁରୀ କହେମା କି ଦୁଇ ଭାଗ ହେବାର କଥା, ଯେ ସମ୍ବଲପୁରୀ ଲୋକନୃତ୍ୟ ଗୁଟେ ହେବାର କଥା, ଆଉ ଗୁଟେ ମଡର୍ନ ଗୀତ ଯେନ୍ଟା କି ଆଧୁନିକ ଗୀତ ହଉଛେ, ସେଟା ବି ହେବାର କଥା? ଦୁଇ ଭାଗ କାଣା ହେବାର କଥା? ସେମାନଙ୍କୁ କାଣା କହେବେ? ଗୋଟେ ସ୍ରଷ୍ଟା ଅନୁସାରେ ସେମାନେ ଯେନ୍ ସୃଷ୍ଟି କରୁଛନ୍, ସେ ଭଳିଆ ସୃଷ୍ଟି ତ 60 ମସିହା ଆଗରୁ ସବୁ ଥିଲା। ସେଟା ଆମେ ଜାନି ଶୁନିକିରି ଯଦି ଫେର୍ ଆମେ ଲେଖ୍ମା, ପାଠ ଶାଠ ପଢ଼ିକିରି ବିଭିନ୍ନ ଭାଷା ଜାନଲା ପରେ ସେନୁ ଶବ୍ଦ ମାନେ ଆମେ ମିଶେଇ ଦେବାର, ମିଶେଇ ଦିଆଯାଉଛି। ଆମର ଭାଷା କାଣା? ଅଭିଯୋଗ ବି କରୁଛନ୍ ଅନେକ, ଆମର ଶ୍ରୋତା ମାନେ ଅଭିଯୋଗ କରୁଛନ୍। ସେ ଦୃଷ୍ଟିରୁ ଆମେ ଯେନ୍ ମାନେ ସ୍ରଷ୍ଟା ମାନେ ଅଛୁଁ, ଆମେ ଚେଷ୍ଟା କରୁଁ ଯେ ଆମେ ଆମର୍ ଖାଣ୍ଟି ସମ୍ବଲପୁରୀ ଶବ୍ଦ ଯୋଡ଼ୁଁ। ଏଟା ପ୍ରକୃତରେ ହଉଛେ ଭାବ ଆଉ ଶବ୍ଦର ଖେଲ୍ ଏ। ଯୁବ ସ୍ରଷ୍ଟା ମାନେ ଲେଖୁଛନ୍, ସେମାନେ ନିଜର ମା ମାଟିର୍ ଭାଷାକେ ଫେରି ଆସୁନ୍, ତାକୁ ସଜଉନ୍, ଯେନ୍ଥିରେ ମନ୍ ଆପଣ ଦେଇଦେବେ, ସମର୍ପିତ ହେଇଯିବେ, ସେନୁ ଭାଷା ତାର୍ ସୁଖେ ହିଁ ପଝରବା, ଝରଣା ଲେଖେ ଝରିଯିବା। ଆପଣଙ୍କୁ ବୟସ 83 ହେଲାନ, ଏବେ ବି ଯେନ୍ତା ଆଗରୁ ଥିଲେ, ରଙ୍ଗବତୀର ରସଟା ଯେନ୍ତା ଥିଲା, ଏବେ ବି ଅଛେ, ଆଗକେ ରହୁଥିବା। ଇ ତହକଟା କେନୁ ପାଉଛନ୍? କଲମଟା ସବୁବେଲେ ଚାଲୁଛେ ନା ଆପଣ? ମୁଇଁ ପିଲା ଥିଲି ଯାକର ବହୁତ ପରିଶ୍ରମ କରିଛେଁ ବାବୁ, ଏଖେନ୍ ଜୁଆନ୍ ହେଇଗଲି ନା ମୁଇଁ, ଆଉ ଜୁଆନ୍ ହେଲେ ମନ୍ ଟିକେ ଇଆଡ଼େ ସିଆଡ଼େ ହେବା, ବୟସ ଇଆଡ଼େ, ମୁଇଁ ବୁଢ଼ା ହେଲି ନ ବୋଲିକି ମତେ ନି ଲାଗବାର ଏଖେନ୍ ବି। ମନ୍ଟା ସବୁ ଏ, ମନ୍ ଯଦି କହେବା ବୁଢ଼ା ହେଇଗଲି, ବୁଢ଼ା ହେଇଗଲୁ ଆଉ। ମନ୍ ଯଦି କହେଲା ମୁଇଁ ପିଲା ଅଛେଁ, ପିଲା ସବୁବେଲେ ଆମେ ରହେମା। ସେ ମୁଡ଼ର୍ ବାଲ୍ ପାଚି ଯାଉ କି ଦାଁତ ଝଡ଼ି ଯାଉ, ପିଲା ଅଛୁଁ ମାନେ ପିଲା ଅଛୁଁ। ବୁଢ଼ା ହେଇଗଲୁ ବୋଲିକିରି ଆମର୍ ନିଜର୍ ଲେଖାପଢ଼ା ବନ୍ଦ ନାଇଁ କରୁଁ। ମତେ ବହୁତ ବଢିଆ ଲାଗଲା ଯେ ବୟସ ଏତ୍କି ହେଇଗଲାନ, ଆପଣ ସେଇ ତହକଟା ଅଛେ, ସେଇ ଜୁଆନର ଯେନ୍ ଭାବନାଟା ଅଛେ, ମତେ ଲାଗବା ମୁଇଁ ବି ସବୁବେଲେ ଏନ୍ତା ଗୋଟେ ଜୁଆନ ହେଇକରି ଥିସି। ଆମର ଶ୍ରୋତା ମାନଙ୍କୁ କାଣା କହିବେ? ଇ ଭାଷା ପ୍ରତି ସମସ୍ତେ ସମର୍ପିତ ପହେଲା ହେଇଯାଉନ୍। ମା ମାଟିର୍ ଭାଷାକେ ଆମେ ସମସ୍ତେ ସମ୍ମାନ ଦଉଁ। ଖାଲି କବିମାନେ ସମ୍ବଲପୁରୀ ଭାଷାରେ ଲେଖ୍ଲେ ନି ହୁଏ, ଶ୍ରୋତାମାନେ ବି ସମସ୍ତେ ଟିକେ ସେଇ ଭାଷାରେ କଲମ ଚଲଉନ୍। ସମ୍ବଲପୁରୀ ଦିନ ଦିନ ଥି ତ ଅନେକ କଥା ଆମର କହୁଛନ୍, ସମ୍ବଲପୁରୀ କହେମା, ସମ୍ବଲପୁରୀ ଲେଖ୍ମା, ସମ୍ବଲପୁରୀ ପଢ଼ମା, ସମ୍ବଲପୁରୀ ଖାଏମା, ସମ୍ବଲପୁରୀ ପୋଷାକ ପିନ୍ଧମା, ନାନା କଥା ଆମର ପ୍ରସାର ପ୍ରଚାର ଆମେ କରୁଛୁଁ। ଆମର ପଶ୍ଚିମ ଓଡ଼ିଶାର ଯେତ୍କି ସବୁ ଅଛେ, ଖାଏ ପିଏ, ପିନ୍ଧନ୍ ଉଢ଼ନ୍, ଆଉ ଲେଖା ଲେଖନ୍ ଫେଖନ୍ ଯାହା ବି ଅଛେ, ସବୁ ସମ୍ବଲପୁରୀ ଥି କରୁଁ ବୋଲିକିରି ଦିନ ଦିନେ ପ୍ରଚାର ପ୍ରସାର ବି କରା ହଉଛେ, ତ କରୁଁ ସମସ୍ତେ ଲାଗିକିରି। ସତ୍ କଥା। ତ ଅବଲ ସମ୍ବଲପୁରୀ, ଅସଲ ସମ୍ବଲପୁରୀ, ଇ ଭାବଟା ରହୁ ସବୁବେଲେ, ଆଉ ସମ୍ବଲପୁରୀର ଜୟ ହଉଥାଉ। ଜୟ ମା ସମଲେଇ, ଜୟ ସମ୍ବଲପୁରୀ। ସାର୍, ବହୁତ ବହୁତ ଧନ୍ୟବାଦ। ଆଜ୍ଞା। ଆପଣ ଆମକୁ ବହୁତ ମୂଲ୍ୟବାନ ସମୟ ଦେଲେ। ରେଡିଓ ଚକୋଲେଟ ଆଡୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ପଦେ ଆପଣଙ୍କର ମୁହଁନୁ ରଙ୍ଗବତୀ, ତାପରେ କାର୍ଯ୍ୟକ୍ରମଟା ପଦେ। ରଙ୍ଗବତୀ ଗୋ ରଙ୍ଗବତୀ, ରଙ୍ଗବତୀ ରଙ୍ଗବତୀ କନକ ଲତା, ହସି ପଦେ କହନ କଥା। ଏ ଲାଜେ ଲାଜେ ଗୋ ଲାଜେ ଲାଜେ, ଲାଜେ ଲାଜେ ନଇଁ ଯାଉଛେ ମଥା ଗୋ, ନାଇଁ କର ନାଇଁ କର। ସପନ ରଜା ସପନ ରାନୀ ତାଗେ ସୂତା ମାରି ହେଲା ତ ଗୁନ୍ଥା, ରଙ୍ଗବତୀ ରଙ୍ଗବତୀ। ବାଃ, ଆପଣଙ୍କର ମୁହେଁ ପୁରା ମହୁ ଝରୁଛେ ସାର୍।